ହ୍ୟାଲୋ ଗାଇସ୍, ତ ଆମର ଆଡ଼େ ବହୁତ ଜୋର ବର୍ଷା ହଉଛେ, ଦେଖି ପାରୁଥିବ। ପାହାଡ଼ ଉପରେ ବାଦଲ ଯାଉଥିସି ତ ବହୁତ ସୁନ୍ଦର ଲାଗ୍ସି, ବହୁତ ପାଖେ ବାଦଲଟା ଯାଏସି ଯେ ଦେଖବାର୍ ଲାଗି ବି ସୁନ୍ଦର ଲାଗ୍ସି। ରନ୍ଧାବଢ଼ା ବି ଷ୍ଟାର୍ଟ କରିଦେଲି ନା, ଇଆଡ଼େ ଦାଏଲ ବସେଇ ଦେଇଛି, ଇଆଡ଼େ ଭାତ ହଉଛି। ତ ତାରପରେ ମୁଇଁ ପନିର ଟିକେ ରାନ୍ଧିଦେମି, ଆଜି ଦାଏଲ ପନିରରେ ଚଲିଯିମୁ। 2 ପ୍ଲସ୍ ହେଇଗଲାନ, ଆର୍ ଇମାନେ ଆସିଛନ୍ ଖାଇ। ତ ନିନି ତାକର୍ ସାଙ୍ଗେ ଟିକେ ଗେଲ ହେଇଯାଉଛେ, କେନ୍ ଲାଗି କି ବହୁତ ଘଣ୍ଟାକେ ବାଦ୍ ଆସିଛନ୍ ବାପା ବୋଲିକରି ସେ ଟିକେ ଗେଲ ହେଇଯାଏସି। ତ ଆଜି ତାକୁ ଟିକେ ଭଲ୍ ନାଇଁ ଲାଗବାର୍ ବେଲେ ତାକର୍ ମନ୍ ଗୁରୁ ଟିକେ ଭଲ୍ ନାଇଁନ। ତ ସେମାନେ ନିନି ସାଙ୍ଗେ ଟିକେ ଖେଲସନ୍, ତାକୁ ବି ଭଲ୍ ଲାଗ୍ସି। ତ ଏମାନେ ଫେର୍ ପଲେଇ ଯାଏସନ୍ ତାକର୍ ଡ୍ୟୁଟିକେ। ତ ନିନି ଆମର୍ କାନ୍ଦୁଥିସି, ତ ତାହାକୁ ବାଲକୋନି ନ ଟିକେ ଦେଖେଇ ଦେସି। ତ ତାକର୍ ଡ୍ୟୁଟି ସାରିକରି ଏମାନେ ଘରକେ ପଲେଇ ଯାଏସନ୍। ତ କେତେ ଜିନିଷ୍ ଧରିକରି ଆସିଥିସନ୍, ତ ମୁଇଁ ବାଃ, କାଁ କାଣା ଆଜି ଏତେ ଆନିଛ ବୋଲି ସରପ୍ରାଇଜ୍ ହେଇଯାଏସି। ତ ନିନି ଖାଇବାରଟା ଦେଖିକରି ସେ ବାଛିକରି କେନ୍ଟା ଖାଇମି ବୋଲି ଭାବୁଛେ। ଆଜିର ବ୍ଲଗ୍ ଏତ୍କି ରହୁଛେ, ଆସୁଛେ ନୂଆ ବ୍ଲଗ୍ରେ।